ସପ୍ଟା ଡିଜାଇନର। ସପ୍ଟା ଡିଜାଇନର ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ। 5500। ମାତ୍ର? ମାତ୍ର 5500। ହୋଲସେଲ ରେଟ୍ ବୋଲି ଦେଖୁନ୍, ମାତ୍ର। ପୁରା ହୋଲସେଲ ରେଟ୍ ଦିଆଯିବା। ହଁ। ପୁରା ଚିପ୍ ରେଟ୍‌ରେ। ମାତ୍ର 5500। ଆଞ୍ଚଲ। ଦେଖୁନ୍, ପୁରା ଲୋ ପ୍ରାଇସରେ ଦେଖୁନ୍ ଗୁଟେ ବଢ଼ିଆ ଡିଜାଇନଟେ। 6400 ଦେଖୁନ୍। ମାତ୍ର 6400 ଦେଖୁନ୍। 6400। ସପ୍ଟା ଡିଜାଇନ ଅଛି ଦେଖୁନ୍। କେତେ ବଡି। ମାତ୍ର 7500। ମାତ୍ର 7500ରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ମାତ୍ର 6900 ଟଙ୍କା ଦେଖୁନ୍। କେତେ ସୁନ୍ଦର କଲେକ୍ସନ ଏଟା ବି। ତାର ଆଞ୍ଚଲ ଦେଖୁନ୍। ଏଟା ତାର ଆଞ୍ଚଲ। ରେଡ୍ କଲରର ଅଛେ। ଆର୍ ବଡି ଦେଖୁନ୍। ସପ୍ଟାର ଡିଜାଇନ ଅଛେ ଦେଖୁନ୍। ସପ୍ଟାର ଡିଜାଇନ। ତଲେ ଉପରେ ସପ୍ଟା, ମଝିନୁ ସପ୍ଟା ଫେର୍। ବଢ଼ିଆ ଲାଗଲା କଲେକ୍ସନଟା ବି ଦେଖୁନ୍। ସବୁ ଜାଗାନୁ ଆପଣମାନେ 4800। ମାତ୍ର 4800 ଟଙ୍କା ଦେଖୁନ୍, କେତେ ବଡ଼ ଡିଜାଇନ, କେତେ ବଢ଼ିଆ ଡିଜାଇନ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଇଟା ବି ଆଜି ଗୁଟେ ନୂଆ ଜାଗାକେ ପହଞ୍ଚି ଗଲିନ। ଆଗରୁ ଆମର ଆଉ ଗୁଟେ ଚ୍ୟାନେଲ ଯେନ୍ ଥିଲା, ସେ ଚ୍ୟାନେଲରେ ତାଙ୍କର ଭିଡିଓ ଆଗରୁ ବହୁତ ଆସୁଥିଲା, ଆପଣମାନେ ବହୁତ ହି ପସନ୍ଦ କରୁଥିଲେ। ଆଉ ଇଟା ଯେନ୍ ଜାଗାନୁ ଆପଣମାନେ ସମ୍ବଲପୁରୀ ପାଟ ଶାଢ଼ୀ ବହୁତ ହି ଫେମସ୍, ସୋନପୁରିଆ ପାଟ ଶାଢ଼ୀ ଯେନ୍ଟା ଆପଣମାନେ ଜାନିଥିବେ, ସେମାନେ ନିଜେ ମ୍ୟାନୁଫ୍ୟାକ୍ଚରର, ନିଜେ ହିଁ ବୁନସନ୍। ଆଉ ତାଙ୍କର ଦୁକାନକେ ଆଜିକା ଆସି ଯାଇଛେଁ, ଯେନ୍ଟା କି ହେଲା ଘନଶ୍ୟାମ ମେହେର ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ଟା କି ସମ୍ବଲପୁର ବଡ଼ ବଜାରରୁ କ୍ଷେତରାଜପୁର ରେଲୱେ ଷ୍ଟେସନ ଯେନ୍ ଅଛେ, ସେ ମଝିନୁ ତାଙ୍କର ଦୁକାନ ଅଛେ। ଆଡ୍ରେସଟା କେନ୍ ଜାଗାନୁ, ପ୍ରପର ଆଡ୍ରେସଟା କେନ୍ ଜାଗାନୁ ଅଛେ, କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ନୂଆଖାଇ ଲାଗି ତ ସ୍ପେଶାଲ କଲେକ୍ସନ ଆସିଛେ, କେନ୍ତା ଶାଢ଼ୀ ଅଛେ ସବୁ ସେଟା ଆଗକେ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସବୁ ଶାଢ଼ୀ ଦେଖମା। ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ହିସାବର କଲେକ୍ସନ ସବୁ ଦେଖବାର୍ ଲାଗି ପାଇବେ। ଏଟା ରୋଡନୁ ପୁରା ଲାଗି କରି ହିଁ ଦୁକାନ ଅଛେ, ପାର୍କିଂ ଫାର୍କିଂର କିଛି ଅସୁବିଧା ନାଇଁ। ଦେଖୁନ୍, ସବୁ ମୋଦି ଜ୍ୟାକେଟନୁ ନେଇକରି ହାଇ କ୍ୱାଲିଟିର ସମ୍ବଲପୁରୀ କଟନ ଶାଢ଼ୀ, ଇଆଡ଼େ ଦେଖୁନ୍ ଧୋତି, ଗାମଛା ସବୁ, ଏଇ ଡ୍ରେସ ସେଟ୍ ସବୁ ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍ ଥାନ ମାନେ ବି ଅଛେ, ଇଆଡ଼େ ଦେଖୁନ୍ ସମ୍ବଲପୁରୀ ଶାଢ଼ୀ ସବୁ ଏକ ସେ ଏକ କଲେକ୍ସନ ଆଭେଲେବଲ୍ ଅଛେ। ହେଲେ ଆଜିର ଭିଡିଓରେ ଯେନ୍ଟା କଲେକ୍ସନ ମାନେ ଦେଖମା, ଦେଖୁନ୍ ସବୁ ସଜେଇକି ରଖିଦେଲେ। ଦେଖୁନ୍ ପାଟ ଶାଢ଼ୀ, କଟନ ଶାଢ଼ୀ ସବୁ କଲେକ୍ସନ ଅଛେ। ତ ଯାଉଁ ତାଙ୍କରନୁ ପଚରାମା। ତ ଦିକୁ ଫାର୍ଷ୍ଟ ଟାଇମ୍ ଆମର ଚ୍ୟାନେଲରେ ସ୍ୱାଗତ। ହଁ, ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନର ନାଁ ଆଉ ଦୁକାନର ଆଡ୍ରେସ କିଆ କହିଦଉନ୍, ଯେନ୍ ନୂଆ ଦର୍ଶକ ଆମର। ଦୁକାନ ନାଁ ତ ଆମର ହଉଛେ ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍। ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍। ଘନଶ୍ୟାମ ମେହେର। ଆଉର୍ ଆମେ ଯେନ୍ଟା କି ଦୁକାନେ ରହି ନାଇଁ ପାରୁଥିଲୁ, ଦୁକାନର ଭିଡିଓ ଖାଲି ଦେଇ ଦଉଥିଲୁ। ହଁ। ଏବେ ଆମେ ନିଜେ ରହିକି ସବୁ ପ୍ରପର ପୁରା ଦୁକାନରେ ଏଥର ରହିକରି ରହିକି ଦିଆହବା କଷ୍ଟମରକୁ ଦୁକାନ। ପୁରା ଚିପ୍‌ନୁ ଚିପ୍ ରେଟ୍, ହୋଲସେଲ ରେଟ୍‌ରେ ଦିଆହବା। ହୋଲସେଲ ରେଟ୍‌ରେ ସବୁ ପ୍ରକାରର ସବୁ ସାମାନ ମିଲିଯିବା ନାଇଁ? ହଁ, ହଁ, ହଁ। ଆଉ ଆପଣଙ୍କର ଆଡ୍ରେସଟା କେନ୍ ଜାଗାନୁ ଅଛି ଟିକେ କହିଦଉନ୍। ଆଡ୍ରେସଟା ଅଛି ଆମର ସମ୍ବଲପୁର ସମଲେଇ ମନ୍ଦିର। ହଁ। ଆଉ ବଡ଼ ବଜାର ପାଖେ ଅଛି ଆମର ଦୁକାନ। ବଡ଼ ବଜାର ପାଖେ ହିଁ ଦୁକାନ ଅଛି। ବଡ଼ ବଜାର ପାଖେ ଦୁକାନ। ଆଉ ବହୁତ ଲୋକ ତ ଆସବେ ଇହାନି, ଯଦି ରାସ୍ତା ଜାନି ନା ପାରଲେ ନମ୍ବରରେ କଲ୍ କରବେ ନାଇଁ? ହଁ, ସମଲେଇ ମନ୍ଦିର ଆସିନ୍ କଲ୍ କଲେ ହେବା, କ୍ଷେତରାଜପୁର ଆସଲେ କଲ୍ କଲେ ହେବା। ଆମେ ରେଲୱେ ଷ୍ଟେସନ, କ୍ଷେତରାଜପୁର ରେଲୱେ ଷ୍ଟେସନ ପାସକେ ଆସୁନ୍ କି କଲ୍ କଲେ ହେବା, କି ଆପଣ ସମଲେଇ ମନ୍ଦିର ପାଖକୁ ଥାଇକି କଲ୍ କଲେ ବି ଚଲବା, ଦୁଇ ତିନି ମଝିନୁ ହିଁ ଅଛେ। ଆଉ ଯଦି ବି ଫୋନ କରବେ, ନିଜେ ଯାଇକରି ରିସିଭ କରିକରି ରିସିଭ କରିକି ଧରି ଆନବୁ। ରିସିଭ କରି ଧରି ଆନବେ। ଆଉ ଇ ଶାଢ଼ୀ ମାନେ ଅନଲାଇନ ପଠାସନ୍ କି ନାଇଁ? ହଁ, ଅନଲାଇନ ସବୁ ଦିଆ ହଉଛେ ଇନୁ। ଯେନ୍ ଶାଢ଼ୀ ବି ପସନ୍ଦ ଲାଗବା, ଯଦି ଧରୁନ୍ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ସେ ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠେଇକରି ଆଡ୍ରେସ ଆଉ ପେମେଣ୍ଟ କରିକି ଆପଣମାନେ ଅନଲାଇନ ମଗାଲେ ଆପଣଙ୍କର ଘର ଯାଏ। ଓଡ଼ିଶା ଭିତରେ 3 ଦିନ ମିଳିଯିବା। ହଁ। ଓଡ଼ିଶା ବାହାରେ ହେଲେ 5ରୁ 7 ଦିନ ମିଳିଯିବା। 5ରୁ 7 ଦିନ ଭିତରେ ଆପଣଙ୍କର ଘର ଯାଏ। ଆଉ ଆମକୁ ବହୁତ ରିସେଲର ଆମକୁ କହୁଥିଲେ, ମତେ ଗ୍ରୁପରେ ଆଡ୍ କର କହୁଥିଲେ। ହଁ। ଆମେ ତାର ସମୟ ହେଇଗଲା, ଏଇଟା ଆମେ ଆମର ନମ୍ବରରେ ଯୋଗାଯୋଗ କରୁନ୍, ଆମେ ରିସେଲର ଗ୍ରୁପ ମାନଙ୍କୁ ସବୁ ଆଡ୍ କରମୁ। ରିସେଲର ମାନେ ବି ବହୁତ ଲୋକ କହୁଥିଲେ, ଦେଖୁନ୍, ଆଉ କେନ୍ ଜାଗାନୁ ଏନ୍ତା ରିସେଲର ଗ୍ରୁପ ଜଏନ୍ କରାସନ୍ ବୋଲେ, ରିସେଲର ମାନଙ୍କର ଲାଗି ବୋଲେ ଦେଖୁନ୍, ଗୋଲ୍ଡେନ ଅପରଚ୍ୟୁନିଟି, ଯେହେତୁ ଏଟା ସୋନପୁରିଆ ଶାଢ଼ୀ ପୁରା ନିଜେ ମ୍ୟାନୁଫ୍ୟାକ୍ଚରର ଆନ୍, ଆପଣମାନେ ତାଙ୍କରନୁ ନେଇକରି ବଢ଼ିଆ ବ୍ୟବସାୟ କରିପାରବେ। ରିସେଲର ମାନେ ସାଙ୍ଗେ ସାଙ୍ଗେ ଯୋଗାଯୋଗ କରୁନ୍। ବହୁତ ବଢ଼ିଆ ରେଟ୍‌ରେ ବି ପାଇପାରବେ। ବହୁତ ବଢ଼ିଆ ରେଟ୍‌ରେ ପାଇପାରବେ। ହଁ। ତ ଆଜିର ଭିଡିଓରେ ଆମେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ଦେଖମା ଆମେ, ଦେଖୁନ୍, ଆଜି 1900ରୁ, ହଁ, 2000 ତକ୍। ହଁ। ତାରପରେ ଏଟା କଟନ ମାନ ଦେଖମା 6000, 7000ର। 6000। ଲାଷ୍ଟ ଦେଖମା 13,000 ତକ୍। 13,000 କଟନ ଶାଢ଼ୀ। କଟନ ଶାଢ଼ୀ। ଆର୍ ପାଟ ଶାଢ଼ୀ ଆଡ଼େ ବି ଅଛେ। ତାପରେ ଦେଖୁନ୍, ଏଟା କଟନ ପାଟ ଉପରେ ଦେଖମା 9000, 10,000 ତକ୍। ତାପରେ ପାଟ ଉପରେ ଦେଖମା, ହାଫ ଟିସୁ ଦେଖମା, ସବୁ କିଛି ଭେରାଇଟି। ସବୁ କିଛି କିଛି ଭେରାଇଟି ଟିକେ ଟିକେ ଦେଖମା, ଯେହେତୁ ପହଲା ଭିଡିଓ ହେ, ଆମେ କିଛି ଆଇଡିଆ ଲାଗି ଆମେ ଟିକେ ଟିକେ କଲେକ୍ସନ ଦେଖିଦେମା। ହଁ। ତ ଯାଉଁ ବିନା ଡେରିରେ ଷ୍ଟାର୍ଟ କରମା ଆଉ ଦେଖମା। ଦେଖାବେ? ହଁ, ହଁ। ତ ଯାଉଁ ଦେଖମା, ପହଲା କେନ୍ କଲେକ୍ସନ ଦେଖମା? ଦେଖୁନ୍। ଆଗ 1900ରୁ ଆରମ୍ଭ କରମା। ପହଲା 1900। 1900ରୁ। 1900ରେ ସବଟା ଡିଜାଇନ ଅଛି। ଧଡ଼ିରେ ସବଟା ଡିଜାଇନ। ଧଡ଼ିରେ ସବଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ମାତ୍ର 1900 ଟଙ୍କା। ଏତାର କଲର ମାନେ ବି ଆସିଯିବା ନାଇଁ? ହଁ, ସବୁ ବହୁତ କଲର ବାହାରବା ଏତାର। ଏଟାର ହଉଛେ କଲର ଅପସନ ଏଟା। କଲର ଅପସନ ଦେଖୁନ୍ ଏଟା। ଏ ସବୁ 1900 ଲେଖା ଦେଖୁନ୍, ଆପଣମାନେ ମଗେଇ ପାରବେ। 1900 ଟଙ୍କାରେ ଦେଖୁନ୍, ଆପଣ ଏଟା ମଗେଇ ପାରବେ। ବ୍ଲାକ୍ କଲର ଧଡ଼ି ହେଇଛେ। କେତେ ସାରା କଲର ଅପସନ୍ ଆଭେଲେବଲ୍ ଅଛେ। ଦେଖୁନ୍, ଯାହାକୁ ଯେନ୍ କଲର ପସନ୍ଦ ଲାଗୁଛେ ଆପଣମାନେ। 300। ମାତ୍ର। ଏଟା ହଉଛେ ମଠା କଲର ଗୁଟେ। ଏଟା ଗୁଟେ ଗ୍ରୀନ କଲର। ଧରି ଉପରେ। ଏଟା ସବୁ 1900 ଲେଖା ନାଇଁ? 1900। ଏଟା 1900। 1900ରେ ଦେଖବାର୍ ଲାଗି ପାଇବେ, ଦେଖୁନ୍। ଏଟା ସବୁ 1900ରେ। 1900ରେ ଏଟା ଦେଖୁନ୍, ଆପଣମାନେ ପାଇଯିବେ, ବହୁତ ହି ବଢ଼ିଆ ଫାଇନ୍ ଲାଗୁଛେ। ଆଉ ଗୁଟେ। ତାରପରେ ଦେଖମା। ଏଟା 2000ର ଦେଖମା। 2000ର ଦେଖମା। ଏଟା ଗ୍ରୀନ କଲର ହେଇଛେ। ଏନେ ମୟୂର ଅଛେ। ବ୍ଲାକ୍ କଲର ଧଡ଼ି ଅଛେ। ଏଟା ସବୁ 2000 ପ୍ରାଇସ୍। 2000 ପ୍ରାଇସ୍‌ରେ ଦେଖୁନ୍, ଏଟା କଲର ମାନେ ବି ବହୁତ ସାରା ଭେରାଇଟି ଅଛେ। ଏଟା ତାର କଲର ଅପସନ୍। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ଏଟା ତାର କଲର ଅପସନ୍। ହଁ। ଏ 2000 ଲେଖା ଦେଖୁନ୍। ଏଟା 2000। କେତେ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 2000 ଟଙ୍କା। ଏଟା ଗୁଟେ ଅରେଞ୍ଜ କଲର। ଦେଖୁନ୍। ମୟୂରରେ ଅଛେ ଏଟା। ମୟୂରରେ ଅଛେ। 2000 ଟଙ୍କା ଦେଖୁନ୍, ଏଟା ନୂଆଖାଇରେ ସ୍ପେଶାଲ କଲେକ୍ସନ ଦେଖୁନ୍ ଆପଣମାନେ। ଏଟା ରେଡ୍ କଲରର ଗୁଟେ। ଏଟା ବି ଦେଖୁନ୍, ଏଟା ବି 2000। ଏଟା ଜାମୁନି କଲର। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 2000 ଲେଖା ଏଇ କଲେକ୍ସନ ପାଇଯିବେ। ଆଉ ଟିକେ ଉଞ୍ଚା ଉଞ୍ଚା ରେଟ୍‌ର। ଏଟା ଖାଲି ଆଇଡିଆ ଦିଆ ହଉଛେ, ଯେନ୍ତାଟା ଭରିଛେ କଲେକ୍ସନ, ଆପଣ ଦୁକାନକେ ଆଇବେ ବେଲେ ବହୁତ ସାରା କଲେକ୍ସନ ଦେଖି ପାରବେ। ତାନୁ ଟିକେ ଦେଖମା, ତାନୁ ଆଉ ଟିକେ ଉଚ୍ଚାଟା। ଏଟା ହଉଛେ 5200। 5200। ବ୍ଲାକ୍ କଲରରେ ସପ୍ଟା ପର ଅଛେ। ହ୍ୱାଇଟ୍ ସପ୍ଟା ଆଉ ବ୍ଲାକ୍ କଲର କମ୍ବିନେସନରେ ଅଛେ। ଏଟା ତାର ଆଁଚଲ। ଦେଖୁନ୍। ଏଟା ତାର ଆଁଚଲ। ଏଟା ତାର ବଡିଟା ଦେଖମା। ଏଟା ତାର ବଡି। ବ୍ଲାକ୍ କଲର ଆଉ ହ୍ୱାଇଟ୍ କଲରରେ ଅଛେ। ଏଟାର ଦାମ 5000 କହିଲେ ନେ? 5200। 5200। ତାରପରେ ଆସିଗଲା। ଚଉଡ଼ା ବର୍ଡରରେ ଦେଖୁନ୍। ଚଉଡ଼ା ବର୍ଡରରେ ଦେଖୁନ୍। ହଁ। ଚଉଡ଼ା ବର୍ଡରରେ ଅଛେ ଦେଖୁନ୍ ଏଟା। 7600। ମାତ୍ର? ମାତ୍ର 7600। 7600ରେ ଦେଖୁନ୍, ଡବଲ ଷ୍ଟାର ସପ୍ଟା। ଏଟା ଦେଖୁନ୍ ଆଁଚଲ। ଏଟା ହଉଛେ ଆଁଚଲ। ପୁରା ଅଶୋକ ଚକ୍ର ବାକି ଅଛେ। ଆଉ ଗୁଟେ ଦେଖମା। ସପ୍ଟା ଡିଜାଇନର। ସପ୍ଟା ଡିଜାଇନର ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, କେତେ ବଢ଼ିଆ। 5500। ମାତ୍ର? ମାତ୍ର 5500। ହୋଲସେଲ ରେଟ୍ ବୋଲି ଦେଖୁନ୍ ମାତ୍ର। ପୁରା ହୋଲସେଲ ରେଟ୍ ଦିଆଯିବା। ହଁ। ପୁରା ଚିପ୍ ରେଟ୍‌ରେ। ମାତ୍ର 5500। ତାର ହଉଛେ ଆଁଚଲ, ଏଟା ତାର ବଡି। ବଡି ଦେଖୁନ୍, 5500 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ତାରପରେ ଦେଖମା। 45 କୁଠି। 45 କୁଠି ଦେଖୁନ୍। ବ୍ଲୁ କଲର। ରେଡ୍ କଲର ଧଡ଼ି ଅଛେ। ରିସେଲର ମାନେ ବି ଦେଖୁନ୍, ତାଙ୍କର ସଙ୍ଗେ ଯୋଗାଯୋଗ କରୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ରିସେଲିଂ। ଏଟା ତାର ହଉଛେ ଆଁଚଲ। ଆଁଚଲ। ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଲେଟେଷ୍ଟ କ୍ୱାଲିଟି, ଲେଟେଷ୍ଟ ଡିଜାଇନ ସବୁ ତାଙ୍କରନୁ ମିଲିଯିବା। ଏଟା ହଉଛେ ତାର ବଡି। ବଡିଟା ଦେଖୁନ୍, ଆପଣମାନେ ଯେନ୍ ମାନେ ନେବେ, ଜଲଦି ଜଲଦି ବୁକିଂ କରୁନ୍, ନୂଆଖାଇର ସ୍ପେଶାଲ କଲେକ୍ସନ। ମାତ୍ର 6500। 6500ରେ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍। ମଠା ଟାଇପର ଅଛେ। ସପ୍ଟା ଡିଜାଇନ ଅଛେ। Red colour. 7100। 7100 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ସବୁ ଅନଲାଇନ ବି ସୁବିଧା ଅଛେ, ଅଫଲାଇନ ବି ତାଙ୍କର ଦୁକାନକେ ବି ଆସିକି ନେଇ ପାରବେ। ଏଟା ଦେଖୁନ୍, ପୁରା ଚଢ଼େଇଟେ ବଇଛେ ଗଛେ। ଏଟା ତାର ଆଁଚଲଟା। ବହୁତ ବଢ଼ିଆ। ରେଡ୍ କଲର ଅଛେ, ମଠା କଲର ଅଛେ ଦେହ। ବଡିଟା ଦେଖୁନ୍। ବଡିରେ ଦେଖୁନ୍। ବହୁତ ବଢ଼ିଆ ହେଇଛେ। ବହୁତ ହି ସୁନ୍ଦର ଲାଗୁଛେ। ଏଟା 6700 ଦେଖୁନ୍। 6700 ଦେଖୁନ୍, କେତେ ବଢ଼ିଆ ସପ୍ଟାର ଡିଜାଇନ ଅଛେ। ଏଟା ତାର ହଉଛେ ବଡିଟା ଦେଖୁନ୍। ଏଟା ହଉଛେ ଆଁଚଲ, ମଠା କଲର ଆଁଚଲ ଅଛେ। Coffee colour. ତାରପରେ ଦେଖମା। 7300। 7300 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ କଲେକ୍ସନଟା। ପୁରା ମୟୂର ଅଛେ। ପୁରା ଧଡ଼ି ପୁରା ସଫା ହେଇଛେ ଦେଖୁନ୍। ମିଲନ ବି ଅଛେ ଦେଖୁନ୍। ରୁଦ୍ରାକ୍ଷ ଧଡ଼ିରେ ଅଛେ। କେନ୍ସି ଶାଢ଼ୀ ବି ଯଦି ଆପଣ ଭଲସେ ଦେଖି ନା ପାରଲେ, ତାର ଫଟୋ ମାଗଲେ ବି ଦେବେ ନା, ପଠେଇଦେବେ ନା? ଦେଖୁନ୍, ଏଟା ତାର ହଉଛେ ଆଁଚଲଟା। ଏଟା ହେଲା ତାର ବଡି। ବଡି। ଦେଖୁନ୍ କେତେ ସୁନ୍ଦର ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ। ମାତ୍ର 7300। ମାତ୍ର 7300। ଦେଖୁନ୍, ଏଟା ଆପଣମାନେ ପାଇବେ ପୁରା ଆପଣମାନେ ଯେନ୍ ଶାଢ଼ୀର ଫେମସ୍ ଜାଗା ସୋନପୁର ଏରିଆର ଦେଖୁନ୍ ତାପନାନ, ଆଉ ଇ ଜାଗାନୁ ଆସିକରି ଏଇଟା ବେପାର କରୁଛନ୍, ଆଉ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ, ବହୁତ ହି ବଢ଼ିଆ ପ୍ରାଇସ୍‌ରେ ଦଉଛନ୍। ଦେଖୁନ୍, ପାଟ ପୁରା ତାକର ନିଜର ପ୍ରଡକ୍ସନରେ ପାଟ ବି ଦେଖମା, ଆପଣ ଖାଲି ୱେଟ୍ କରୁଥାଉନ୍। ତାରପରେ ଦେଖମା। ଏଟା ହଉଛେ 7150 ଟଙ୍କା। 7150। ହଁ। ଏଟା ଦେଖୁନ୍ ଆଁଚଲ। ଏଟା ହଉଛେ ତାର ଆଁଚଲ। ଏଇଟା ଦେଖୁନ୍ ତାର ବଡି। ଏଇଟା ତାର ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଆପଣମାନେ ନେଇ ପାରବେ। ତାରପରେ ଦେଖମା ଆଉ ଗୁଟେ ମିଲନ। 7500। 7500। ଦେଖୁନ୍, ମିଲନର ଡିଜାଇନଟେ ଅଛେ ଏଇଟା। କେତେ ଦେଖୁନ୍, ୟୁନିକ୍। ମିଲନ ହେଇଛେ। ଏନେ ଲହଡ଼ି ବାଗିର ଅଛେ ଫୁଲ। ଆଉ ଯାହା ଯାହା ଶାଢ଼ୀ ଦେଖୁଛନ୍, ଦେଖୁନ୍, ସବୁ ଅଖଲିଆ ଲାଗୁଥିବା, ସବୁ ନୂଆ ନୂଆ ଡିଜାଇନ। ଏଇଟା ଦେଖୁନ୍ ଆଁଚଲ। ଏଇଟା ହଉଛେ ଆଁଚଲ। ଏଇଟା ହେଲା ତାର ଏଇଟା ହେଲା ତାର ବଡି। ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ। ମାତ୍ର 7500। ଦେଖୁନ୍, ମାତ୍ର 7500ରେ ଦେଖୁନ୍, ଆପଣମାନେ ବହୁତ ହି ସୁନ୍ଦର କଲେକ୍ସନଟେ ନେଇ ପାରବେ। ଲେଟେଷ୍ଟ ଡିଜାଇନଟେ ଦେଖୁନ୍। ଟ୍ରିପଲ ସପ୍ତା। 10,900। 10,900 ଟଙ୍କାରେ ଦେଖୁନ୍। ଏଇଟା ତାର ହଉଛେ ଆଁଚଲ। ଟ୍ରିପଲ ଷ୍ଟାର ସପ୍ତା। ଏଇଟା ହଉଛେ ତାର ଆଁଚଲଟା। ଏଟା ଯେନ୍ଟା କହେଲେ ତାର ବଡି। ବଡି ଦେଖୁନ୍, ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ମିଲିଯିବା। ଦେଖୁନ୍, ସବୁ ତ ସ୍ପିଡରେ ଦେଖେଇ ଦଉଛନ୍, କେନ୍ସି ଶାଢ଼ୀର ଆଁଚଲ ଦିଶୁଛେ, କେନ୍ଟା ନାଇଁ ଦିଶବା। ଆପଣ ଯଦି ମାଗବେ ବେଲେ ଫଟୋ ପୁରା ମିଲିଯିବା। ତାପରେ ଦେଖମା, ଏଇଟା ବି ଦେଖୁନ୍, ଛଅ ଧଡ଼ିର ବହୁତ ହି ଚଲସି ଶାଢ଼ୀ ଆଉ ବହୁତ ହି ଡିମାଣ୍ଡିଂ ଶାଢ଼ୀ। 8100। 8100 ଟଙ୍କାରେ ଫାଇନ୍ କ୍ୱାଲିଟି, ନମ୍ବର 1 କ୍ୱାଲିଟି ଶାଢ଼ୀ ଯେନ୍ଟା। ଏଟା ହଉଛେ ତାର ଆଁଚଲ, କଫି କଲର ଆଁଚଲ ଅଛେ। ଚଉଡ଼ା ବର୍ଡର ଅଛେ। ମାଛ ଧଡ଼ି ହେଇଛେ। ଆଉ ବଡି ଦେଖୁନ୍, ମାଛ ଧଡ଼ିରେ ଅଛେ। ଛଅ ଧଡ଼ି। 8100 ମାତ୍ର। ମାତ୍ର 8100 ଟଙ୍କାରେ ଦେଖୁନ୍, ନମ୍ବର 1 କ୍ୱାଲିଟି। ତାପରେ ଦେଖମା। 10,000। 10,000 ଦେଖୁନ୍, ଟ୍ରିପଲ ସପ୍ତା। ପୁରା ସପ୍ତାରେ ପୁରା ଫାଇନ୍ କାମ ହେଇଛେ ଦେଖୁନ୍। ଆର୍ ମାଛ ଧଡ଼ି ଅଛେ ଦେଖୁନ୍। ମାଛ ଧଡ଼ି। ଆର୍ ଟ୍ରିପଲ ସପ୍ତା ଲାଗି ଆଉ ଟିକେ ଜହ ପସନ୍ଦ ହେଇଛେ। ଆଜ୍ଞା। ଦେଖୁନ୍, ଆଁଚଲେ କେଡ଼େ ମୟୂର। ଦେଖୁନ୍, କେଡ଼େ କେଡ଼େ ମୟୂର ମାନ ଅଛେ ଦେଖୁନ୍। ଆର୍ ବଡି ଦେଖୁନ୍। ଏଟା ତାର ବଡି। ଟ୍ରିପଲ ସପ୍ତା ଦେଖୁନ୍। ବହୁତ ବଢ଼ିଆ ଲାଗଲା। 10,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ଏଟା। ତାପରେ ଦେଖମା। ଏଟା 7000। 7000 ଟଙ୍କା ଦେଖୁନ୍, ଏଟା ଛଅ ଧଡ଼ି ବାଲା 7000 ଟଙ୍କାରେ। ପିଙ୍କ କଲର ଅଛେ, ବ୍ଲୁ କଲର ଅଛେ। ଦେଖୁନ୍, ପିଙ୍କ ଆଉ ବ୍ଲୁ କଲର କମ୍ବିନେସନ୍ ଅଛେ, 7000 ଟଙ୍କାରେ ନେଇ ପାରବେ। ଏଟା ତାର ଫୋଲ୍ଡିଂ ଉଲ୍ଟା ଅଛେ ସାୟଦ, ସେଥିଲାଗି ତାର ଆଁଚଲ ନାଇଁ ବାହାରବା। ଏଟା ଦେଖୁନ୍, ତାର ଆଁଚଲ ବି ଦେଖି ଦେଖୁନ୍, ବାହାରଲା। ଏଟା ହଉଛେ ତାର ଆଁଚଲ। ଏଟା ତାର ଏଟା ବ୍ଲାଉଜ ପିସ୍‌ଟା। ମାତ୍ର 7000 ଟଙ୍କାରେ। ଏଟା ହଉଛେ ବଡିଟା। ତାପରେ ଦେଖମା। 9400ରେ ଦେଖୁନ୍। 9400ରେ। 400। ରେଡ୍ କଲର ଅଛେ, ଇନେ ସପ୍ତା ଅଛେ। ଷ୍ଟାର ସପ୍ତା ବି ଅଛେ। ଷ୍ଟାର ସପ୍ତା ଅଛେ। ଏଟା ରାମା ଗ୍ରୀନ ହେଇକି ଅଛେ। ଦେଖୁନ୍। ଏଟା ବି ଛଅ ଧଡ଼ିରେ ଅଛେ। ବଢ଼ିଆ ଲାଗୁଛେ ଦେଖୁନ୍, କେଡ଼େ ଉଷାର କାମ ହେଇଛେ ଦେଖୁନ୍, ଇମୁଡ ସେମୁଡିଆ ପୁରା କାମ ହେଇଛେ। ଦେଖୁନ୍ ତାର ଆଁଚଲ ଦେଖୁନ୍। ପୁରା ଶଙ୍ଖ ଅଛେ। ମାଛ ଧଡ଼ି ହେଇଛେ। ଆର୍ ବଡିରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟାର ଦାମ କେତେ କି? 9400 କେ? 9400। ଦେଖୁନ୍, ପୁରା ଲୋ ପ୍ରାଇସରେ ଦେଖୁନ୍ ଗୁଟେ ବଢ଼ିଆ ଡିଜାଇନଟେ। 6400 ଦେଖୁନ୍। ମାତ୍ର 6400। ମାତ୍ର ଦେଖୁନ୍। 6400। ସପ୍ତା ଡିଜାଇନ ଅଛେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ। ଆଁଚଲଟା। ଆଁଚଲ ଏଟା ହଉଛେ ଅଶୋକ ଚକ୍ର ବାକି ଅଛେ। ରୁଦ୍ରାକ୍ଷ ଧଡ଼ି ଅଛେ। ହଁ। ଏଟା ତାର ବଡିଟା ଦେଖୁନ୍। ଏଟା ତାର ବଡି। ବଡି। ବହୁତ ହି ବଢ଼ିଆ ଲାଗଲା କଲେକ୍ସନଟା। ତାରପରେ ଦେଖମା ମିଲନ ସପ୍ତା। ମିଲନ ସପ୍ତା ଉପରେ। ଗ୍ରୀନ କଲର ଅଛେ। ଇନେ ସେ ଆନିମଲ, ଆନିମଲ ଶାଢ଼ୀ ଦେଖୁନ୍, ହାତୀ, ହରିଣ, ସିଂହ, ଚଢ଼େଇ, ସବୁ ଜୀବଜନ୍ତୁ ଅଛନ୍ ଜଙ୍ଗଲର। ଆନିମଲ ଶାଢ଼ୀ ବି କୁହାଯିବା ଦେଖୁନ୍ ମିଲନର। 10,900। 10,900 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଏ କଲେକ୍ସନଟା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଏଟା ହଉଛେ ତାର ଆଁଚଲ। ଏଟା ତାର ଆଁଚଲଟା। ବ୍ଲାକ୍ କଲର ଆଁଚଲ ଅଛେ। Green colour, black colour combination ହେଇକି ଅଛେ ବଡିଟା। ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। ତାପରେ ଦେଖମା। ଧଡ଼ିରେ ସପ୍ତା ଡିଜାଇନ ଦେଖୁନ୍, କେତେ ଖାସ୍ ଲାଗୁଛେ ଡିଜାଇନ ମାନେ ଦେଖୁନ୍। ଏଟା ପୁରା ଗୁଲାପ ଫୁଲ ବାଗି ଅଛେ। ଇନେ ଜଏଣ୍ଟ ହେଇକି ଅଛେ। ଡବଲ ସପ୍ତା, ଧଡ଼ି ଭିତରେ ସପ୍ତା ଅଛେ। ଇଟା ତାର ଆଞ୍ଚଲ। ଆଞ୍ଚଲରେ ବି ଗୋଲାପ ଫୁଲ ଅଛେ, କଫି କଲର ଅଛେ, ମେରୁନ କଲରର। ଏଟା ତାର ବଡି। ମାତ୍ର 7500। ମାତ୍ର 7500ରେ ଦେଖୁନ୍ କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଆପଣମାନେ ଏଟା ଅନଲାଇନ ବି ଘିନି ପାରବେ କି ତାକର ଦୁକାନକେ ଆସି ପାରବେ। ଅନଲାଇନ ବି କିନି ପାରବେ, ଅଫଲାଇନ ବି କିନି। ଅନଲାଇନ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ଏଟା 9200। ଫଟୋ ପଠଉନ୍ ଆଉ ଅର୍ଡର କରୁନ୍। ଏଟା 9200 ଟଙ୍କା ପଡ଼ବା। କି ତାକର ଦୁକାନକେ ଆଇବେ, ତାକର ଦୁକାନ ଅଛେ ସମ୍ବଲପୁର ବଡ଼ବଜାର। ଆଉ ସମ୍ବଲପୁର ସମଲେଇ ମନ୍ଦିର ଆସଲେ କି ସମ୍ବଲପୁର ରେଲୱେ ଷ୍ଟେସନ ଆସଲେ ତାଙ୍କୁ ଫୋନ କରବେ ବେଲେ ନିଜେ ଯାଇକି ରିସିଭ କରି ଆନବେ। ଏଟା ଦେଖୁନ୍ ଆଞ୍ଚଲ। ଦେଖୁନ୍, ମାଛ ଅଛେ ଏନେ, ମାଛ ଡିଜାଇନ ଅଛେ, ରୁଦ୍ରାକ୍ଷ ଧଡ଼ି ଅଛେ। ଏଟା ତାର ବଡି ଦେଖୁନ୍, କ୍ରସର ସପ୍ତା ଡିଜାଇନ ଅଛେ, ହାଇ କ୍ୱାଲିଟି ଶାଢ଼ୀ ଏଟା, ନମ୍ବର 1 କ୍ୱାଲିଟି ଶାଢ଼ୀ। ଏଟା ତାର ବଡିଟା। ପୁରା ସଫା କାମ ହେଇଛେ। ତାରପରେ ଦେଖମା। ଏଟା ଦେଖୁନ୍, 8900। ଦେଖୁନ୍, ନୂଆ ଷ୍ଟାଇଲ ସପ୍ତା, ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେଁ, ଆପଣମାନେ ବି କିଏ କିଏ ଦେଖିଛନ୍ କମେଣ୍ଟରେ କହେବେ। ଲେଟେଷ୍ଟ ଡିଜାଇନର। ଲେଟେଷ୍ଟ ଡିଜାଇନ, ସବୁ ଏକ ନମ୍ବର କ୍ୱାଲିଟିର ଶାଢ଼ୀ, ଯେନ୍ଟା ମାନେ ଆପଣମାନେ ପସନ୍ଦ କରସନ୍, ନୂଆଖାଇ ଯେନ୍ଟା ଖୋଜୁଛନ୍, ଦେଖୁନ୍, ସବୁ ଏଇ ଶାଢ଼ୀ ଜାଗାନୁ ଗୁଟେ ଦୁକାନେ ମିଲୁଛେ। ଏଟା ଦେଖୁନ୍ ଆଞ୍ଚଲ। ତାର ଆଞ୍ଚଲରେ ବି ମାଛ ଅଛେ, ଦେଖୁନ୍। ଏଟା ହେଲା ଗ୍ରୀନ ଆର୍ ହ୍ୱାଇଟ କଲର କମ୍ବିନେସନରେ ଅଛେ ଶାଢ଼ୀ, ବଡିର। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ତାର ଦାମ କେତେ କହିଲେ କି? 8900। 8900 ଟଙ୍କାରେ ଦେଖୁନ୍ ଆପଣମାନେ କେତେ ସୁନ୍ଦର ଶାଢ଼ୀ ନେଇପାରବେ, ବହୁତ ବଡ଼ ବଡ଼ ସପ୍ତା ଅଛେ। ତାରପରେ ଦେଖୁନ୍, ଏଟା ବି ଦେଖୁନ୍। 6900। ମାତ୍ର 6900 ଟଙ୍କା। ଦେଖୁନ୍ କେତେ ସୁନ୍ଦର କଲେକ୍ସନ ଏଟା ବି। ତାର ଆଞ୍ଚଲ ଦେଖୁନ୍। ଏଟା ତାର ଆଞ୍ଚଲ। ରେଡ କଲରର ଅଛେ। ଆର୍ ବଡି ଦେଖୁନ୍। ତାର ବଡି ଦେଖୁନ୍। କେତେ ବଢ଼ିଆ ଅଛେ ଦେଖୁନ୍, ମାଛର ମାଛ ଅଛେ। ବଜେଟରେ ଫେର୍ ଅଛେ। ମାତ୍ର 6900 ଟଙ୍କାରେ। ତାରପରେ ଦେଖୁନ୍, କଲର ଦେଖୁନ୍, ୟେଲୋ କଲରର କେନ୍ତା ସପ୍ତା ମାନେ ଅଛେ ଦେଖୁନ୍ ମାଛ ଧଡ଼ିରେ। ଆଇର ଶାଢ଼ୀ ପୁରା ମାନବାର ପଡ଼ବା ଦେଖୁନ୍, ଦେଖୁନ୍ ସାରି ଲୋକ୍ ଘିନି ନେଇଯିବେ। 8400। 8400 ଟଙ୍କା। ଆର୍ ଯେନ୍ ଶାଢ଼ୀ କଲର ଅଛେ, ହ୍ୱାଇଟ କଲରର ଅଛେ। ଆର୍ ଯେନ୍ ଶାଢ଼ୀ ଯେନ୍ ମାନେ ପସନ୍ଦ କରୁଛନ୍, ଟିକେ ଜଲଦି ଜଲଦି ବୁକିଂ କରବେ, ନା ତ ଏଇ ଶାଢ଼ୀ ମାନେ ଦେଖଲେ ମାତ୍ର କି ସମସ୍ତେ ଗୁଟେ ଶାଢ଼ୀ ହିଁ ନେବାର ଲାଗି ଚେଷ୍ଟା କରବେ। ସେଥିଲାଗି ବୋଲି ଦେଖୁନ୍, ଯାହାର ପସନ୍ଦ ଯେନ୍ଟା ଜଲଦି ଜଲଦି ବୁକିଂ କରୁନ୍। ୟାର ଆଞ୍ଚଲ ଦେଖୁନ୍। ଏଟା ତାର ବଡି ଦେଖୁନ୍। ବଡି। ଏତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ ଏଇ କଲେକ୍ସନଟା। ତାରପରେ ଦେଖମା। ଆଉ ଗୁଟେ ଦେଖୁନ୍। 5500ରେ ଦେଖୁନ୍। ମାତ୍ର 5500 ଦେଖୁନ୍, ଟ୍ରିପଲ ସପ୍ତା। ତାର କଫି କଲର ଅଛେ। ତାର ଆଞ୍ଚଲଟା ଦେଖୁନ୍, କଫି କଲର। ଦେଖୁନ୍। ଆଞ୍ଚଲଟା ହଉଛେ କଫି କଲର। ଏଟା ତାର ବଡିଟା। ଆର୍ କେନ୍ସି ପ୍ରକାରର ଶାଢ଼ୀର ଯଦି ଡାଉଟ ରହେଲା, ଆପଣମାନେ ଫୋନ କରିକି ତାକୁ ପଚରି ବୁଝି 5500 ମାତ୍ର। ମାତ୍ର 5500ରେ ପାଇଯିବେ। କି ରାସ୍ତାଘାଟର ଅସୁବିଧା ହେଲା, ଫୋନ କରିକି କରି ପଚରି ପାରବେ। ଅର୍ଡର କରବାରଟା ବି ପ୍ରୋସେସ ଯଦି ନାଇଁ ଜାନଲେ ବେଲେ ବି ଫୋନ କରିକି ତାକୁ ବୁଝିକରି ଅର୍ଡର କରି ପାରବେ। ଦେଖୁନ୍। ତାର କଲର ଅପସନ ହଉଛେ ଏଟା। ଏଇଟା ଦେଖୁନ୍, ଯାହାକେ ଯେନ୍ କଲର। 5500। 5500। ଏକ ସେ ଏକ କଟନ ଶାଢ଼ୀର କଲେକ୍ସନ ଅଛେ, ପୁରା ଭରପୁର କଲେକ୍ସନ ଅଛେ, ଯେନ୍ଟା ଦେଖଲେ ହେଟା ମନ ଲାଗିବା। ଦେଖୁନ୍। 8700 ଦେଖୁନ୍। 8700 ଟଙ୍କା। ଦେଖୁନ୍, ଲିମିଟେଡ କଲେକ୍ସନ ଭିଡିଓରେ ଦେଖା ହଉଛେ, ଆପଣମାନେ ଦୁକାନକେ ଆଇବେ ଆଉ ବି କଲେକ୍ସନ ଦେଖି ପାରବେ। ସେ ଝୁପଡ଼ି ଘର ଅଛେ। ଦେଖୁନ୍। ପର୍ପଲ କଲରରେ ଅଛେ ଆଞ୍ଚଲ। ଆଉ ଏଇଟା ବ୍ଲାଉଜ ପିସ୍। ଏଟା ତାର ବଡିଟା ଦେଖୁନ୍। ଏଟା ତାର ବଡିଟା। କୋଣାର୍କ ଉପରେ ଦେଖୁନ୍। କୋଣାର୍କ ମନ୍ଦିର ଡିଜାଇନ ଟା ବି ବହୁତ ଫେମସ। କୋଣାର୍କ ଉପରେ ଦେଖୁନ୍, ମାତ୍ର 6300ରେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟା ଦାମ କେତେ କହିଲେ କି? 6500 ଦେଖୁନ୍। 6500ରେ ଦେଖୁନ୍, ଛଅ ଧଡ଼ି ବାଲା କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନରେ ଅଛେ। କେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଇଟା ତାର ଆଞ୍ଚଲଟା ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍, ଇଟା ହଉଛେ blouse piece. Blouse piece. Blue କଲରର। ଏଟା ହେଲା ତାର ବଡିଟା ଦେଖୁନ୍। ଇଟା ତାର ବଡିଟା। ରାମା ଗ୍ରୀନ ବ୍ଲୁ କଲରର କମ୍ବିନେସନରେ ଅଛେ। ତାପରେ ଦେଖମା, ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ କଲରରେ ଅଛେ। ରାମା ଗ୍ରୀନ। 8600। ଦେଖୁନ୍, 8600। 600 ଟଙ୍କାରେ ଦେଖୁନ୍। ଇଟା ଧଡ଼ି ଦେଖୁନ୍, ପୁରା ସେ କଫି କଲରର ଅଛେ। କେତେ ସୁନ୍ଦର ଦିଶୁଛେ ମାଛ ଧଡ଼ି। ଏଟା ଆଞ୍ଚଲ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ତାର ଆଞ୍ଚଲ। କଫି କଲର ଆଞ୍ଚଲ ଅଛେ। ଏଟା ତାର ବଡି ଦେଖୁନ୍। ଏକ ନମ୍ବର ଲାଗୁଛେ। ତାରପରେ ଦେଖମା। ସପ୍ଟାର ଡିଜାଇନ ଅଛେ ଦେଖୁନ୍। ସପ୍ଟାର ଡିଜାଇନ। ତଲେ ଉପରେ ସପ୍ଟା, ମଝିନୁ ସପ୍ଟା ଫେର୍। ବଢ଼ିଆ ଲାଗଲା ଏ କଲେକ୍ସନଟା ବି ଦେଖୁନ୍, ସବୁ ଜାଗାନୁ ଆପଣମାନେ ଦେଖୁନ୍। 4800। ମାତ୍ର 4800 ଟଙ୍କା। ଦେଖୁନ୍, କେତେ ବଡ଼ ଡିଜାଇନ, କେତେ ବଢ଼ିଆ ଡିଜାଇନ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି ଦେଖୁନ୍। ଏଟା ତାର ବଡି। 4800 ଟଙ୍କା ଦେଖୁନ୍। ମାତ୍ର 4800। ବହୁତ ବଢ଼ିଆ ଅଛେ। ତାପରେ ଦେଖମା। ଏଟା ଦେଖୁନ୍ ଗୁଟେ 7300ରେ। ମିଲନ ସପ୍ଟା ଦେଖୁନ୍। ମିଲନ ସପ୍ଟାରେ କୋଣାର୍କ ମନ୍ଦିର ଅଛେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ବ୍ଲାକ୍ କଲର ଆଞ୍ଚଲ ଅଛେ। ଆର୍ ବଡି ଦେଖୁନ୍, ମାତ୍ର 7300 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଆଉ ଗୁଟେ ଦେଖୁନ୍, 7300 ଏଟା ବି। ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ନମ୍ବର 1 କ୍ୱାଲିଟି ଶାଢ଼ୀ। ଇ ଶାଢ଼ୀ ଡିଜାଇନ, ଇ ଶାଢ଼ୀ ମାନେ ଖୁଜୁଥିବେ କାହିଁ ନା, ଆପଣ ସବୁ ଜାଗାରେ କଲେକ୍ସନ ମାନେ ଦେଖବାର୍ ଲାଗି ନାଇଁ ମିଲେ, ଆପଣମାନେ ନେଇ ପାରବେ। ଏଟା ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍, ବ୍ଲାକ୍ କଲରର ଅଛେ। ଆର୍ ବଡି। ଏଟା ତାର ବଡି। ବହୁତ ବଢ଼ିଆ ଲାଗଲା କଲେକ୍ସନଟା। ମାତ୍ର 7300। ମାତ୍ର 7300ରେ। ଏଟା 7100 ଦେଖୁନ୍। 7100 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ତାର ବଡି। ବଡି ଦେଖୁନ୍, ପୁରା ଲାଇଟ୍ ବାଇ ଚମକୁଛି ଦେଖୁନ୍। 7100 ଟଙ୍କାରେ। ତାରପରେ ଦେଖମା। ଏଟା ପୁରା ହାଇ ରେଟ୍‌ରେ ଦେଖୁନ୍, 12,200। 12,200 ଟଙ୍କା ଦେଖୁନ୍। ଦେଖୁନ୍। ନମ୍ବର 1 ନୁ ବି ଆର୍ କ୍ୱାଲିଟି। କେନ୍ତା ହେଇଛେ ଦେଖୁନ୍, କେନ୍ତା ମିଲନ ହେଇଛେ। ଏଟା ବ୍ଲାକ୍ କଲରରେ ଅଛେ। ସପ୍ଟା ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ। ଆର୍ କଲର ଦେଖୁନ୍, ମଲ୍ଟି କଲରରେ ଅଛେ। ହାଇ କ୍ୱାଲିଟିର ଶାଢ଼ୀ ଯେନ୍ଟା ସମ୍ବଲପୁରୀ କଟନ ଶାଢ଼ୀ ଦେଖୁନ୍। 12,200 କହିଲେ ନାଇଁ? ଆଜ୍ଞା। ଏ ଦେଖୁନ୍ ଆଞ୍ଚଲ। ଏଟା ହଉଛେ ତାର ଆଞ୍ଚଲଟା। ଏଟା ହଉଛେ ତାର ବଡି। ଏଟା ତାର ବଡିଟା ଦେଖୁନ୍। କେତେ ସଫା କାମ ହେଇଛେ ଦେଖୁନ୍। ପୁରା ବେଷ୍ଟ ଲାଗୁଛେ କଲେକ୍ସନ। ମାଛ ଧଡ଼ି ଅଛେ। ମିଲନର ବି ବହୁତ ବଢ଼ିଆ କମ୍ବିନେସନ ଅଛେ। 12,200 ଟଙ୍କାରେ। ତାରପରେ ଦେଖମା। 13,000। ଏଟା ଦେଖୁନ୍, 13,000। 13,800। 13,800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ପୁରା ହୋଲସେଲ ପ୍ରାଇସରେ ଦିଆ ହଉଛେ। ଦେଖୁନ୍। ଦେଖୁନ୍, ରେଡ୍ କଲର ଅଛେ। କଲସି ମାନ ଅଛେ। ବଡି ଦେଖୁନ୍, କେନ୍ତା ଦିଶି ଦେଖୁନ୍। ପୁରା ନମ୍ବର 1 କ୍ୱାଲିଟି ଶାଢ଼ୀ ଦେଖୁନ୍, ଶୋରୁମ ମାନକୁ ବି, ବଡ଼ ବଡ଼ ଶୋରୁମ ମାନକୁ ବି। ମାତ୍ର 13,800। 13,800 ଟଙ୍କା ପଡ଼ବା ଦେଖୁନ୍। ତାରପରେ ଆସଲା କଟନ ଟିସୁ। କଟନ ଟିସୁ ଦେଖୁନ୍। ଏଟା ବି ଡିଜାଇନର ଶାଢ଼ୀ, ଶାଢ଼ୀ ବି ବହୁତ 9800। ଖୁଜସନ୍, ସବୁ ଜାଗାରେ ମିଲେ ନାଇଁ, 9800 ଟଙ୍କା। ଆପଣମାନେ ଦେଖୁଛନ୍ ସମ୍ବଲପୁର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ତାର ବ୍ଲାଉଜ ପିସ୍। ଏଟା ହଉଛେ ବ୍ଲାଉଜ ପିସ୍। ବ୍ଲାକ୍ କଲରର। ଏଟା ହେଲା ତାର ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଟା ହଉଛେ 8800। ଏଟା ଦେଖୁନ୍, 8800 ଟଙ୍କା ଦେଖୁନ୍, ଏଟା ବି କେତେ ସୁନ୍ଦର ଲାଗୁଛେ। ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ପୁରା ସେ ବରଯାତ୍ରୀ ପୁରା ଦୁଲହା ଦୁଲହନ ଯାଉଛନ୍ ଦେଖୁନ୍, ଆଞ୍ଚଲ। ଆଉ ବଡି ଦେଖୁନ୍, ଡିଜାଇନର ଶାଢ଼ୀ। ଏଟା ଦେଖୁନ୍ ବଡିଟା। ତାରପରେ ଦେଖମା। ଏଟା ଦେଖୁନ୍, 7200। 10 ଇଞ୍ଚି ଧଡ଼ିରେ ଅଛେ ଦେଖୁନ୍, 7200 ଟଙ୍କାରେ। ଏଟା ଉଲ୍ଟା ହେଲା କେଁ, ଏଟା ଇ ସାଇଡ୍ ରହବା କେଁ? ହଁ। ଦେଖୁନ୍ ଆଞ୍ଚଲ। ଏଟା ହଉଛେ ଆଞ୍ଚଲ। ଆଉ ଭିଡିଓ ବି ତାପନା ଏଟା ଫାର୍ଷ୍ଟ ଟାଇମ୍ ବନଉଛନ୍, କେନ୍ତା ହଉଛେ ଟିକେ ଭୁଲ ଚୁକ୍ ବେଲେ ବି କହେବେ। ଏଟା ହଉଛେ ବଡି। ବଡି ଦେଖୁନ୍। 7200। 7200 ଟଙ୍କାରେ। ତାପରେ ଦେଖମା, ଏଟା ବି ଡିଜାଇନର। ଏଟା ବି 7000। 7200 ଟଙ୍କା। 7500 ଏଟା। 7500 ଟଙ୍କା ଏଟା। ଏଟା ଦେଖୁନ୍। ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ହଉଛେ ତାର ବଡି। ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ତାପରେ ଦେଖମା। 7200। ଏଟା 7200 ଟଙ୍କା ପଡ଼ବା। ରାମା ଗ୍ରୀନ କଲରରେ ଅଛେ। ଏଟା ହଉଛେ ତାର ଆଞ୍ଚଲ। ମାଛ ଅଛେ ଏଠି। ମାଛ ଧଡ଼ିକୁ ମାଛ ମୁହଁ। ଏଟା ତାର ବଡି ଦେଖୁନ୍, 10 ଇଞ୍ଚି ବର୍ଡର ଅଛେ, କେତେ ବଢ଼ିଆ ଟେରାକୋଟା ଡିଜାଇନ ଅଛେ। କେତେ ବଢ଼ିଆ ଲାଗୁଛେ। ଏଟାର ଦାମ? 7200। 7200 ଟଙ୍କା। କଲେକ୍ସନ ଦେଖମା। ଏବେ ଦେଖମା ଆମେ, ଦେଖୁନ୍, ଏବେ ପାଟ ଶାଢ଼ୀ। ପିଓର ପାଟ ଉପରେ ମିନି ବୁଟି ଦେଖମା। ପିଓର ପାଟ ଉପରେ ମିନି ବୁଟି। ମିନି ବୁଟି ଦେଖୁନ୍। କେତେ ବଢ଼ିଆ କଲେକ୍ସନ ମାନେ। ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ପିଓର ପାଟ ଉପରେ ମିନି ବୁଟି। ଏଟାର ରେଟ୍ ଅଛେ ଦେଖୁନ୍, 10,300 ଟଙ୍କା। 10,300। 300 ଟଙ୍କାରେ ଦେଖୁନ୍। ହଁ, ତାରପରେ ଏଟା ଦେଖମା ହାଫ ଟିସୁ ଉପରେ। ଏଟାର ବି ବହୁତ କଲର ମାନେ ଅଛେ, ଗୁଟେ ପିସ୍ ଖାଲି ଦେଖେଇଛୁ। ଖାଲି ସାମ୍ପଲ ରେ ଗୁଟେ ପିସ୍। ସାମ୍ପଲ ରେ ଗୁଟେ ଦେଖେଇ ଦେଇଛୁ। କାଇଁ ବୋଇଲେ ଭିଡିଓ ବହୁତ ଲମ୍ବା ହେଇଯିବା ବୋଇଲେ। ବୋର ହେଇଯିବେ ବୋଲେ। ଖାଲି ଆଇଡିଆ ଦିଆ ହଉଛେ, ଏନ୍ତା ମିଲସି ବୋଲେ ଆପଣମାନେ ଭିଜିଟ କଲେ ତାଙ୍କର ଦୁକାନରେ ସବୁ କଲେକ୍ସନ ଦେଖି ପାରବେ। ଏଟା ହାଫ ଟିସୁ ଉପରେ ଅଛେ ଦେଖୁନ୍। 12,300 ଟଙ୍କା ମାତ୍ର। ମାତ୍ର? ମାତ୍ର 12,300। ତାର କଲର ଅପସନ ଦେଖୁନ୍, ଦେଖୁନ୍। କଲର ଅପସନ ମାନେ ବି ବହୁତ ସାରା ଆଭେଲେବଲ ଅଛେ। ଆହୁରି ବହୁତ କଲର ଅପସନ ଅଛେ ଆମରନେ। ଆମକୁ ଜଣେ କଲର ମାଗଲେ ଦେଇଦମୁ ଫୁଲ ଫଟୋ ଗୁଡ଼ାକ। ଫୁଲ ଫଟୋ ଗୁଡ଼ାକ ମାଗଲେ ବି ଆପଣଙ୍କୁ ଦେଇ ଦିଆ ହବା। ତବେ ଦେଖୁନ୍, ପିଓର ପାଟ ଉପରେ ଦେଖୁନ୍ ଏଟା। କେତେ ବଢ଼ିଆ ରେଟ୍ ରେ ଅଛେ ଦେଖୁନ୍ ଏଟା ପୁରା ଆଞ୍ଚଲଟା ରହେଲା। ତାରପରେ ଫୁଲ ବଡିରେ ରହେବା ଦେଖୁନ୍। ଫୁଲ ବଡି ଦେଖୁନ୍ କେତେ ବଢ଼ିଆ ରହେବା। ପିଓର ପାଟ ଉପରେ। ପିଓର ପାଟ ଉପରେ। ତାରପରେ ଦେଖମା ହାଫ ଟିସୁରେ। ଏଟା ଦାମ କେତେ ନା କହିଲେ ଯେ? ଏଟାର ରେଟ୍ ଅଛେ ଆମର 15,000 ଟଙ୍କା। 15,000 ଟଙ୍କା ପଡ଼ବା। ତାରପରେ ଏଟା ହାଫ ଟିସୁ ଉପରେ ଦେଖୁନ୍। ବହୁତ ବଢ଼ିଆ ରେଟ୍ ରେ ବି ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ହାଫ ଟିସୁ ଉପରେ ଅଛେ। ଏଟା ହାଫ ଟିସୁ ଉପରେ। ଏଟା ଅଛେ ଆମର 18,500। 18,500। ଆପଣଙ୍କର ଏରିଆର ଏଟା ସବୁ ବୁନଲାଟା ନାଇଁ? ନିଜର ତିଆରିଟା ଏଟା ସବୁ। ନିଜର ତିଆରି ଦେଖୁନ୍, ତାଙ୍କର ନିଜର ପ୍ରଡକ୍ସନ ଏଟା ଦେଖୁନ୍। ଆପଣମାନେ ତାଙ୍କରନୁ ଇ ଡିଜାଇନ ଆଉ ଏକ୍ସକ୍ଲୁସିଭ ପାଇବେ, ରେଟ୍ ବହୁତ ଶସ୍ତା। ଆଉ ଗୋଟେ କେନ୍ତା ବଢ଼ିଆ କଲେକ୍ସନ ଟେ ଦେଖୁନ୍, ପୁରା ମାଛ ଧଡ଼ିର ଅଛି। ମାଛ ଧଡ଼ିର ଅଛି ଦେଖୁନ୍। 15,700 ଟଙ୍କା। 15,700 ଟଙ୍କାରେ ଦେଖୁନ୍। ତାର ଆଞ୍ଚଲ ରହିଲା, ଫୁଲ ବଡିଟା ଦେଖୁନ୍। ଆଉ ଫୁଲ ବଡିରେ ଦେଖୁନ୍। ଫୁଲ ବଡିରେ ଦେଖୁନ୍। ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କାଇଁ? ହଁ, ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍। ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍, ସମ୍ବଲପୁର, ତାରପରେ ବଡ଼ ବଜାର। 15,500। 15,500 ଦେଖୁନ୍, ପିଓର ପାଟ। ପିଓର ପାଟ। ବହୁତ ପୁରା ବଢ଼ିଆ ଦିଶୁଛେ ଦେଖୁନ୍। କଲର ବି ଦେଖୁନ୍, ବହୁତ ବଢ଼ିଆ କଲର ପୁରା। ବହୁତ ବଢ଼ିଆ। ଏଟା ତାର ଆଞ୍ଚଲ। ଆଞ୍ଚଲଟା। ଆଉ ତାର ବଡି, ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ ଏନ୍ତା ମାନେ ମିଲସି ବୋଲି। ତାରପରେ ଦେଖୁନ୍, ନବକୋଟିରେ ଅଛେ, 15,500 ଟଙ୍କା। 15,500। 15,500 ଦେଖୁନ୍, ନବକୋଟି, ପିଓର ପାଟରେ। ହଁ, ପିଓର ପାଟରେ। ଏଟା ଦେଖୁନ୍ ଆଞ୍ଚଲ। ତାର ହରିଆ ଆଞ୍ଚଲଟା ଏଟା। ଫୁଲ ବଡିଟା ଏଟା ଫୁଲ ବଡି। ତାର କାହିଁ ନବକୋଟି ବି ସବୁ ଯେଟା ଡିଜାଇନ ଅଛେ, ସବୁ ନଅ କୋଠି। ନଅଟା କୋଠି କେ ନଅଟା ଡିଜାଇନ। ହଁ, ହେଥିର୍ ଲାଗି ନବକୋଠି କୁହାହେସି। ନବକୋଠିରେ ଦେଖୁନ୍, କୁହାହେସି। ତାରପରେ ଦେଖୁନ୍, ଏଟା ହାଫ ଟିସୁ ଦେଖୁନ୍। ହାଫ ଟିସୁ ଅଛେ। କଲେକ୍ସନ ଦେଖୁନ୍, ପୁରା କେନ୍ତା ଲାଗ୍ବା ଆଜକାଲି। ପୁରା ଗର୍ଜିୟସ, ଜବରଦସ୍ତ ଲାଗୁଛେ ଏଟା ଆଞ୍ଚଲ। ଆଉ ତାର ଲେଭେଲ ବି ଅଲଗା ଲାଗୁଛେ ଦେଖୁନ୍। ଅଲଗା ଲାଗ୍ବା, ପୁରା ଗର୍ଜିୟସ କଲେକ୍ସନ ଏଟା। ଏଟା ଦାମ କେତେ କହିଲେ କି? ଏଟାର ଅଛେ 18,500। 18,500। ଆଉ ଗୁଟେ ଦେଖୁନ୍, 18,500 କେନ୍ତା କଲେକ୍ସନ ମାନେ ଦେଖୁନ୍ ଖାଲି। ପୁରା ଜବରଦସ୍ତ କଲେକ୍ସନ, ପୁରା। ଯେନ୍ଟା କି ଆମର ପାଟର ପୁରା ଆମର ଗୁଟେ ସ୍ପେଶାଲିଷ୍ଟ। ହଁ, ସ୍ପେଶାଲିଷ୍ଟ ଉପରେ ରହେବା ଆମର ନେ। ଆଚ୍ଛା। ରେଟ୍ ବି ଆସୁନ୍, ଦୁକାନ କେ ଆସୁନ୍, ଜାନି ପାରବେ, ପୁରା ହୋଲସେଲ। ହୋଲସେଲ ରେଟ୍ ହିଁ ପୁରା ଲାଗୁଛେ ତାଙ୍କର ଦୁକାନରେ। ହଁ। ଆପଣ ଯେତ୍କି ଜଲଦି ହେବା ଭିଜିଟ କରୁନ୍, ଇ କଲେକ୍ସନ ନେବାର୍ ଲାଗି ଯଦି ଚାହୁଁଛନ୍। ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍, ସମ୍ବଲପୁର ବଡ଼ ବଜାରରେ ତାଙ୍କର ଦୁକାନ ଅଛେ। ହଁ। ସମ୍ବଲପୁର ସମଲେଇ ମନ୍ଦିର ହଉନ୍ କି ସମ୍ବଲପୁର ରେଲ ଷ୍ଟେସନ ପାସୁ ହେଇକରି ଆପଣମାନେ ଏଟା 18,000 ଟଙ୍କା। କଲ୍ କରବେ ବେଲେ ନିଜେ ଯାଇକି ରିସିଭ କରିକି ଆନବେ। ହଁ। ଆଉ ଥରେ ଭିଜିଟ କରୁନ୍, ଆଉ କେନ୍ସି ଦୁକାନ କେ ଯିବାର ମନ ନାଇଁ ଲାଗେ, ହେନ୍ତା ଦୁକାନ ହେ ଦେଖୁନ୍। ଦେଖୁନ୍, ଏଟା ଗୋଟେ କୋଣାର୍କ ଡିଜାଇନର ଅଛେ ଦେଖୁନ୍, ହାଫ ଟିସୁ ଉପରେ। ଦେଖୁନ୍ ଆଞ୍ଚଲ। ଆଉ ରେଟ୍ ବି ଦେଖୁନ୍, ବହୁତ ବଢ଼ିଆ ରେଟ୍ ରେ ପୁରା ଆଇବା ଏଟା। କୋଣାର୍କ ମନ୍ଦିର ଡିଜାଇନ ଅଛେ। 19,000 ଟଙ୍କା ମାତ୍ର। 19,000 ଟଙ୍କା, 19,500 ଏଟା। 19,000 ଆସବା। 19,000 ଆସବା। 19,000 ଆସବା। ତାପରେ ଏଟା ହାଫ ଟିସୁ ଦେଖୁନ୍, ଛୋଟ ଡିଜାଇନ ରେ। ଛୋଟ ପ୍ରିଣ୍ଟ ଉପରେ। ଛୋଟ ପ୍ରିଣ୍ଟ ଉପରେ ଅଛେ। ଛୋଟ ପ୍ରିଣ୍ଟ ଉପରେ ବହୁତ ମାଗସନ୍ ଏଟା ଦେଖୁନ୍। ବହୁତ ବଢ଼ିଆ ଅଛେ। ଦେଖୁନ୍, କେନ୍ତା କଲେକ୍ସନ, ଖାଲି କଲର ଦେଖୁନ୍, କମ୍ବିନେସନ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଗୋଟେ ଲାଇଟ୍ କଲର ଉପରେ ଦେଖମା। ଏଟାର 15,500 ଟଙ୍କା। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ପୁରା ହ୍ୱାଇଟ କଲର ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ହଁ। ଏଟା ବି 15,500 ଟଙ୍କା। 15,500 ଟଙ୍କା ପଡ଼ବା ଦେଖୁନ୍, ହୋଲସେଲ ପ୍ରାଇସ୍। ଏଟା ଦେଖୁନ୍ ଆଞ୍ଚଲ। 15,500 ଟଙ୍କା ଏଟା। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଡିଷ୍ଟର୍ବ ଅଛେ। ତାରପରେ ଦେଖୁନ୍, ଏଟା ଗୋଟେ କଲେକ୍ସନ ଦେଖୁନ୍। 13,800 ଟଙ୍କା। ମାତ୍ର 13,800। କେଡ଼େ ବଢ଼ିଆ କାମ ହେଇଛେ ଦେଖୁନ୍, 13,800 ଟଙ୍କାରେ ଦେଖୁନ୍ ଆପଣମାନେ। କଲର ବି ଦେଖୁନ୍, କେନ୍ତା କଲର ମାନେ ଏଟା ପୁରା। ପୁରା ଗର୍ଜିୟସ, ପୁରା ଚକଚକ ହଉଛି ସବୁ କଲର ମାନେ। ଇ କଲେକ୍ସନ ମାନେ ନିଜେ ଆମର ତିଆରି ହେଇକି ସବୁ। ତାଙ୍କର ନିଜର ପ୍ରଡକ୍ସନ ରେ, ତାଙ୍କର ନିଜର ବୁନଲା ଶାଢ଼ୀ ଦେଖୁନ୍, ପୁରା ସୋନପୁର ଏରିଆର ଆନ୍ ସେମାନେ। ସୋନପୁରରେ ତ ଜାନିଥିବେ ପାଟ ଶାଢ଼ୀ କେତେ ଫେମସ ଆର୍ କେନ୍ତା ବଢ଼ିଆ ବୁନା ହେସି। ହଁ। ହେନ ହିଁ ପ୍ରାୟ ଜାଗାରେ ସପ୍ଲାଇ ଯାସି। ଦେଖୁନ୍, ତାକର୍ ନୁ ହିଁ ଆପଣମାନେ ଡାଇରେକ୍ଟ ହିଁ ଘିନବେ, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍। ଦେଖୁନ୍ ଆଞ୍ଚଲ। ଏଟା ଦେଖେଇଥିଲୁ ଆମେ 15,500। ଏଟା ଆଉ 1,000 ଟଙ୍କା ଅଧିକା। ବ୍ଲାଉଜ ୱାର୍କ ଲାଗି। ବ୍ଲାଉଜ ପିସ୍ ୱାର୍କ ଲାଗି। ୱାର୍କ ରହେବା ଦେଖୁନ୍। 16,500 ପଡ଼ବା। 16,500। ଏଟା ବି ଦେଖୁନ୍, ଜିନା ପାଟରେ ଆସବା ଦେଖୁନ୍, ହାଫ ଟିସୁ। ତାର ରେଟ୍ ଅଛେ ଆମର ଦେଖୁନ୍ 15,500। ଜିନା ପାଟରେ ହାଫ ଟିସୁ। Half tissue. ଏଟା ଆଞ୍ଚଲ। ହଁ, ଆଞ୍ଚଲ ରହିଲା। ଏଟା ଫୁଲ ବଡିଟା। ଏଟା ଫୁଲ ବଡିରେ ଦେଖୁନ୍। ହଁ, ତାରପରେ ଦେଖୁନ୍, ଆଉ ଗୁଟେ ବହୁତ ବଢ଼ିଆ କଲେକ୍ସନ ଗୁଟେ ଆସିଛେ ଦେଖୁନ୍। ଏଟା ବି ଦେଖୁନ୍, ପୁରା ଯେନ୍ଟା କି ଆମେ 15,500 ଦେଖେଇଥିଲୁ। ଇଟା ଆଉ ଟିକେ ଅଧିକା ରେଟ୍ ପଡ଼ିଯିବା। ଇଟା ଅପଗ୍ରେଡେଡ୍ ଟା ପୁରା। ହଁ, ଦେଖୁନ୍, ଇଟା ଦେଖୁନ୍। ବହୁତ ବଢ଼ିଆ କ୍ୱାଲିଟିର ପୁରା ଶାଢ଼ୀ। ପୁରା ଫୁଲ୍ ଟିସୁ ଲେଖା ଲାଗୁଛେ। ଫୁଲ୍ ଟିସୁ ଲେଖା ଲାଗୁଛେ। ଜବରଦସ୍ତ ଲାଗୁଛେ। ବର୍ଡର କାମ ଲାଗି ଆଉ ଟିକେ ଅଧିକା ଅଛି। ଇଟା ଅଧିକା ବେଲେ କେତେ ଆସବା? ହେଟା ଆସିଯିବା ମାନେ 17,000 ଟଙ୍କା। 17,000 ଟଙ୍କା। ହଁ। ତାରପରେ କାଟ। କାଟ। ତାରପରେ ଦେଖମା। ତାରପରେ ଗୋଟେ ଦେଖୁନ୍, ଆମର ଅଛି ବଢ଼ିଆ ରେଟ୍ରେ। ଏଟା ଦେଖୁନ୍ ଆଞ୍ଚଲ। ହଁ। ଏଟା ବି ଅଛି ଆମର ଦେଖୁନ୍। ବଡି ଦେଖୁନ୍। 13,800 ଟଙ୍କା। 13,800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏଇ କଲେକ୍ସନ। ତାରପରେ ଆମେ ଦେଖମା ଜିନା ପାଟର କଲର ଅପସନ୍ ମାନେ। କେତେଟା କଲର ଅପସନ୍ ଦେଖୁନ୍। ଜିନା ପାଟର କେତେଟା କଲର। ଜିନା ପାଟର କଲର ଅପସନ୍, ଏଟା ସବୁ କଲର ଅପସନ୍ ମାନେ। ଯାହାକେ ଯେନ୍ କଲର ପସନ୍ଦ ପାଏବା, ସେ କଲର ଅର୍ଡର କରି ପାରବା, ସ୍କ୍ରିନଶଟ କରି ଟିକ୍ ମାରିକରି ଅର୍ଡର କରବା। କେତେଟା ଜିନା ପାଟର କଲର ଦେଖୁନ୍। ପୁରା ଛଅ, କେତେଟା, ତିନ୍, ଇଟା ଚାର୍ ନମ୍ବରଟା ଦେଖୁନ୍। ହଁ, ଇଟା ଜଣେ ହୋଲସେଲିଂରେ ନେଲେ ବି, ନେମି ବୋଇଲେ ନେଇ ପାରବା ଇଟା। ନେଇ ପାରବା। ହଁ। ଆପଣ ହୋଲସେଲିଂ ବି ଦେସନ୍ ନାଇଁ? ହୋଲସେଲିଂ ବି ଦିଆହେସି, ହୋଲସେଲିଂ ବି। ଆପଣ ମାନେ ଯେନ୍ ମାନେ ସମ୍ବଲପୁରୀ ଶାଢ଼ୀ ଦୁକାନ ଅଛେ କି ବେପାର କରୁଛନ୍ ବୋଇଲେ ତାକନୁ ଆସିକରି ହୋଲସେଲରେ ବି, ହୋଲସେଲରେ ବି ଦିଆ ନେଇ କରି ଆରାମ ସେ ବିକି ପାରବେ। ଆଉ ରିସେଲର ମାନେ ବି ତାକନୁ ଯୋଗାଯୋଗ କରୁନ୍। ରିସେଲର ମାନେ ବି ଯୋଗାଯୋଗ କରୁନ୍, ବହୁତ ବଢ଼ିଆ ଲାଗ୍ବା। ହଁ। ଆଉ ହୋଲସେଲିଂ ମାନେ ବି ପୁରା କଣ୍ଟାକ୍ଟ କରୁନ୍, ବହୁତ ବଢ଼ିଆ ରେଟ୍ରେ ଦିଆ ହେବା। ବହୁତ ବଢ଼ିଆ ରେଟ୍ରେ ଆପଣ ମାନେ କାଏଁ ବୋଇଲେ ସେମାନେ ମାନେ ଜହ ନେବେ ଶାଢ଼ୀ, ତାଙ୍କୁ ବହୁତ ବଢ଼ିଆ ରେଟ୍ରେ ଦିଆ ହେବା। ବହୁତ ବଢ଼ିଆ ରେଟ୍ରେ ଆପଣ ମାନେ ହୋଲସେଲରେ ନେଇକରି ବିକି ପାରବେ। ଏଟା ଗୋଟେ କଲର ଦେଖୁନ୍, କେନ୍ତା କଲର ଖାଲି ଦେଖୁନ୍, ମଲ୍ଟି କଲର। ଏଟା ଜିନା ପାଟର ସବୁ କଲେକ୍ସନ ନାଇଁ ଥିଲା ନାଇଁ? ହଁ। ଏଟା ଦେଖୁନ୍ ଆଞ୍ଚଲ, ଏଟା ଗୋଟେ ଅଲଗା ଟାଇପର ଡିଜାଇନ। ହଁ, ବହୁତ ବଢ଼ିଆ ଲାଗ୍ବା। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନଟା। କଲେକ୍ସନ ତ ଆଉ ବି କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଦେଖାଲେ ତ ଭିଡିଓ ତ ଜାନୁଛନ୍, ଫିର ବି ଅଧା ଘଣ୍ଟା ଉପରକେ ହେଲାନ। ହଁ। ଆପଣ ମାନେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ନିଆ ନିଆ ଦେଖି ଦେଖି ନେଇ ପାରବେ। ଏଇ ଯେନ୍ସି ଶାଢ଼ୀଟା ବି ପସନ୍ଦ ଲାଗଲା, ଯଦି ତାକର ଦୁକାନକେ ଆସିକି ନେବାର ଲାଗି ଚାହୁଁଛନ୍, ହଁ। ତାକର ଦୁକାନର ଏଟା ଥିଲା ସମ୍ବଲପୁର ବଡ଼ ବଜାର। ହଁ, ବଡ଼ ବଜାର। ଆଉ ସମ୍ବଲପୁର ସମଲେଇ ମନ୍ଦିର ପାଖେ, ସମଲେଇ ମନ୍ଦିରରୁ 100-150 ମିଟର ଦୁରିଆ ହେବା। ହଁ। ଆଉ ଖେତ୍ରାପୁରରୁ ହାଫ କିଲୋମିଟର। ହାଫ କିଲୋମିଟର ଦୁରିଆ ହେବା। ହଁ। ପୁରା ମଝାନୁ ହିଁ ଦୁକାନ ଅଛେ। ଆଉ ଯଦି ବି କେନ୍ସି ପ୍ରକାର ରାସ୍ତାଘାଟର ଅସୁବିଧା ହେଲା, ହଁ। ତାଙ୍କର ନମ୍ବର ଫୋନ କଲେ ଆମେ ଯାଇ ଯୋଗାଯୋଗ କରିଦେବୁ। ଯାଇକରି ରିସିଭ କରିକରି ଆନବେ, ତାଙ୍କର ଦୁକାନେ ପହଞ୍ଚିକରି ଆପଣ ମାନେ ଏଇ ସବୁ ନିଏ ବାଛି ବାଛି ନେଇ ପାରବେ। ହଁ। କି ନା ତ ଅନଲାଇନ ମଗାଲେ ବି ପଠେଇଦେବେ ନାଇଁ? ହଁ, ଅନଲାଇନ ବି ଦିଆ ହଉଛି। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗଲା, ଏଇ ଶାଢ଼ୀ ବି ଯଦି ଆସି ନା ପାରନ୍, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେ ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣ ମାନେ ଅନଲାଇନ ମଗାଲେ ଆପଣଙ୍କର ଘର ଯାଏ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚିଯିବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ଫିର୍ ମିଲା ନେକ୍ସଟ ଭିଡିଓ। ଜୟ ମା ସମଲେଇ।